ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଗୁଟେ ନୂଆ ରେସିପିଟେ ନେଇକିରି ଆସିଛେଁ। ଏଇଟା ଗୁଟେ ଚଟନି, ଆଉ କାଏଁଥିରେ ବନେଇଛେଁ, କେନ୍ତା କରି ବନେଇଛେଁ, ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକିରି ରହୁନ୍ ଆର୍ ଦେଖୁନ୍ କେନ୍ତା କରି କରିଛେଁ। ବହୁତ ଟେଷ୍ଟି ଲାଗ୍ସି, ପୁରା ଟେଷ୍ଟି। ଆଉ ଇଟା ଦେଖୁନ୍, ମୁଇଁ ଏଥିରେ ଇଟା କାଏଁରେ କରିଛେଁ ଯେ ଆପଣମାନଙ୍କୁ ଦେଖାମି। ଆଉ ଇଟା ଦେଖୁନ୍, ମୁଇଁ ଇଟା ଲେମ୍ବୁକେ କରିଛେଁ। ଆଉ ଫାଷ୍ଟରୁ ମୁଇଁ ଲେମ୍ବୁ ନେଇଛେଁ, ଛଅଟା ଲେମ୍ବୁ ନେଇଛେଁ, ତାହାକେ କାଟି ଦେଇଛେଁ ଚାର୍ ଫାଲ୍ ଲେଖେନ୍ କରି। ଆଉ ସେଥିରେ ଯେନ୍ ମଞ୍ଜି ଯାକ ଥିସି, ସେଟାକେ ବାହାର୍ କରିଦେମା। ସବୁ ଦେଖୁନ୍, କାଟିଦେଲିନ। ଆଉ ଯେ ମଞ୍ଜି ଯାକକେ ଯାହା ଥିବା ବାହାର୍ କରିଦେମା। ମଞ୍ଜି ଥାଇକିରି କଲେ ପିତା କରବା ବେଶୀ। ଆଉ ଏଇଟା ଦେଖୁନ୍, ଟମାଟୋ ଯୁଡ଼େ ନେଇଛେଁ, କଞ୍ଚା ଲଙ୍କା ଚାରିଟା, ଶୁଖା ଲଙ୍କା ଯୁଡ଼େ, ଆଉ ପିଆଜ୍ ବଡ଼ଟା ଗୁଟେ ନେଇଛେଁ। ଆଉ ଏଥିରେ ଆମେ ରସୁଣ ଦେମା ଏସବୁ ଜିନିଷରେ। ତାପରେ ରସୁଣ ଦେଇଦେମା। ଆଉ ଏଥିରେ ଦେମା ଏହେଦେ, ଏଥିରେ ଏଇଟା ମିର୍ସିଙ୍ଗା ପତ୍ର ମୁଇଁ ଆନିଛେଁ, ମିର୍ସିଙ୍ଗା ପତ୍ର ଦେମା। ଏଇ ସବୁକେ ଆମେ କେନ୍ତା କରି ଏଇଟା ଚଟନି ବନଉଛେଁ, ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକି ରହୁନ୍ ଆଉ ଦେଖୁନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରିଦଉନ୍। ଆଉ ଯେନ୍ମାନେ ନୂଆ ହେଇକିରି ଅଛନ୍, ସବସ୍କ୍ରାଇବ୍ କରୁନ୍ ଆରୁ ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ସବୁ ମୋର୍ ଭିଡ଼ିଓ ଯାକ ଆପଣମାନଙ୍କର ଠାନ୍କେ ପହଞ୍ଚିଯିବା। ଆଉ ଏଇଟା ଦେଖୁନ୍, କଢ଼େଇରେ ତେଲ୍ ଟିକେ ଦେଇକିରି ମୁଇଁ ଏଇଟା ସୋରଷୋ ତେଲ୍ ଦେଇ ଦେଇଛେଁ। ଆଉ ସେ ଲେମ୍ବୁ ଯେନ୍ କାଟିଥିଲା ସବୁ ଯାକ ଜିନିଷ, ଏଇଟା ଧନିଆ ପତ୍ର ବି ଦେଇ ଦେଇଛେଁ, ଆଉ ପିଆଜ୍, ରସୁଣ, ଆଉ ଏଇଟା ଟମାଟୋ ସବୁ ଦେଇଦେଲିନ। ତାପରେ ଚିନି ଦେଇଦେଲି 1 ଚାମଚ। ଚିନି ନିଜର୍ ହିସାବରେ ନେବେ, କମ୍ ବେଶୀ କରି ନେଇପାରବେ। ଆଉ ଦେଖୁନ୍, ଏଇଟା ପୁରା ହେଇଗଲାନ, ବେଶୀ ବେଲ୍ ତକ୍ ନି କରୁଁ। ଆଉ ଏତ୍କି ହିସାବରେ ଆମେ ରଖିଦେମା। ଆଉ ଇଟାକେ ଆମେ ଇହାଦେ ପୁରା ଥଣ୍ଡା କର୍ମା। ଆଉ ଦେଖୁନ୍, ଫେର୍ ଗୁଟେ ଗ୍ରାଇଣ୍ଡର୍ ଗିନାଟେ ଇଟା ନେଇଛେଁ। ଗ୍ରାଇଣ୍ଡର୍ ଗିନାରେ ସେଟା ପୁରା ଥଣ୍ଡା ହେଇଗଲାନ, ପୁରା ଅଧା ଘଣ୍ଟା ରଖିଦେବେ। ପୁରା ଥଣ୍ଡା ହେଲା ପରେ ଯାଇକି ଆମେ ଇଟାକେ ଗ୍ରାଇଣ୍ଡିଙ୍ଗ କର୍ମା ଗ୍ରାଇଣ୍ଡିଙ୍ଗ ଜାର୍ରେ। ଆରୁ ଏଥିରେ ଗରମଟା ଦେଲେ ଭଲ୍ ନାଇଁ ହୁଏ, ଆଉ ସେଥିଲାଗି ବୋଲିକରି ଏଇଟା ପୁରା ଥଣ୍ଡା ହେଲା ଆର୍ ଦଉଛେଁ। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକକେ ଏଥିରେ ଗ୍ରାଇଣ୍ଡିଙ୍ଗ କରିଦେମି। ଆଉ ଇ ଚଟନି ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡ, ଆର୍ ଆପଣମାନେ ଥରେ କରି ଦେଖୁନ୍। ଭାତରେ, ରୁଟିରେ, ଯାହାଥିରେ ବି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି, ଆର୍ ପାଟିକେ ବି ବହୁତ ରୁଚିକର ଲାଗ୍ସି। ଆପଣମାନେ ଥରେ କରି କରି ଦେଖୁନ୍ ଆର୍ ଖାଉନ୍, ଆଉ ଛୋଟ୍ ଛୋଟ୍ କମେଣ୍ଟ ଭଲ୍ ଲାଗିଲେ ଦଉନ୍, ଦେଖିବେ ବହୁତ ବଢ଼ିଆ ଲାଗ୍ବା। ଆର୍ ମୋର୍ ଭିଡ଼ିଓକେ ଟିକେ ସପୋର୍ଟ କରୁନ୍ ଫ୍ରେଣ୍ଡ। ଆପଣମାନଙ୍କର ସପୋର୍ଟ ଲାଗି ମୁଇଁ ଏତ୍କି ଦୂର୍ ଆଇଛେଁ। ଆର୍ ଆପଣମାନେ ଟିକେ ଆଉ ଟିକେ ସପୋର୍ଟ କରୁନ୍ ମତେ, ଆଉ ମୋର୍ ଭିଡ଼ିଓମାନେ ଫୁଲ୍ ୱାଚ୍ କରି ଦେଖୁନ୍, ଆଉ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉନ୍। ଭଲ୍ ଲାଗଲେ ଆପଣମାନେ କମେଣ୍ଟ ଟିକେ ନି ଦେବାର୍ ବୋଲି ମତେ ବହୁତ ଖରାପ ଲାଗୁଛେ, କମେଣ୍ଟ ଦେବାର୍ ନାଇଁ, ସେଥିର୍ଲାଗି ବୋଲି। ଆଉ ଇଟା ଦେଖୁନ୍, ସେଥିରେ ଇଟା ଲୁଣ ନି ଦେଇଥାଇ, ଆମେ ଲୁଣ ବି ନିଜର୍ ସ୍ୱାଦ ଅନୁସାରେ ଦେମା। ଆଉ ମୁଇଁ ଇଟା 1 ଚାମଚ ପୁରା ଲୁଣ ନେଇଛେଁ। ଖଟା ମିଠା ଚଟନି ହେବା ଇଟା। ଆପଣମାନେ କରୁନ୍, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ଆଉ ଲଙ୍କା ବି ନିଜର୍ ହିସାବରେ ନେବେ, ଛୁଆମାନେ ଖାଇବାର୍ ଲାଗି ହେଲେ କମ୍ ଦେବେ, ବଡ଼ମାନେ ଖାଇଲେ ଅଧିକା ବି ଦେଇପାରବେ, କମ୍ ବେଶୀ କରିପାରବେ। ଆଉ ଇଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରି ଆନଲିନ, ଦେଖୁନ୍ ପୁରା ବେଷ୍ଟ ହେଇଛେ, ପୁରା ଟେଷ୍ଟି ଚଟନିଟେ ହେଇଛେ, ଖାଇବାର୍ ଲାଗି ଏତେ ଟେଷ୍ଟି। ପୁରା ମୁଇଁ କହେଲା ବେଲେ ମୋର୍ ପାଟିରୁ ଲାଳ ଥିପି ପଡୁଛେ। ଆଉ ଆପଣମାନେ ଏନ୍ତା କରି କରି ଖାଉନ୍, ଦେଖିବେ ବହୁତ ବଢ଼ିଆ ଲାଗ୍ବା। ଚାଲୁନ୍, ତାପରେ ଇଟାକେ ବାହାର କରିଦେମା ଗ୍ରାଇଣ୍ଡର୍ ଗିନାରୁ। ମୁଇଁ ଗୁଟେ ଗିନାରେ ରଖିଦଉଛେଁ। କେତେ ଟେଷ୍ଟି ଦିଶୁଛେ ବି। ଆଉ ଦେଖୁନ୍, ଏନ୍ତା କରି କରୁନ୍ ଆର୍ ଖାଉନ୍। ମୋର୍ ଭିଡ଼ିଓରେ ଫୁଲ୍ ୱାଚ୍ କରବାର୍ ଲାଗି ବହୁତ ବହୁତ ଧନ୍ୟବାଦ। Thank you friend.